ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଚାଲ, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଆଜି ତ ମୁଇଁ ସବୁ କାମ୍ ବୁତା କରି ସାରି ଦେଇଛେଁ ନ ଘରର୍। ଆଉ ଆଜି ସକାଲେ ଆଜି ମୁଇଁ ବହୁ ଘରକେ ଯାଇଥିଲି। ବହୁ ଘରର୍ ହେନ କିଛି ମୁଇଁ ଭିଡ଼ିଓ ସୁଟ୍ କରିଥିଲି। ପ୍ରିନ୍ସର ବାପା ହେନକେ ଆସଲେ ତ ମୁଇଁ ହେନେ ଥିଲି। ବେଲେ ହେନକେ ଆସଲେ ବେଲେ ଚାଲ ଟିକେ ଇନେ ହେଲେ ଭିଡ଼ିଓ ସୁଟ୍ କରିଦେମା କହିଲି, ବେଲେ କରିଦେଇଛୁଁ। ଆଜିକା ହେନର୍ ଭିଉ ଦେଖବାର୍ ଲାଗି ମିଲବା ଆପଣମାନଙ୍କୁ। ଚାଲୁନ୍ ଫେନି ଏନ୍ଜୟ କରୁନ୍। ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ପ୍ରିନ୍ସ ଯାଇଥିଲା ବୁଲି, ପଲେଇ ଆସଲାନ। ଦେଖୁନ୍, ତାର୍ ମୁହଁ କେନ୍ତା ହେଇଛେ ଯେ। ତା ଚୁଟି ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ସାନ୍ ବହୁ, ବଡ଼ ବହୁ କରି ଭାତ ଖାଉଥିଲେ। ଆଜି ବହୁତ ଲେଟ୍ ହେଇଯାଇଥିଲା ଖାଇବାର ପିଇବାର। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ପ୍ରିନ୍ସର ବାପା ଆସଲେ। ମୁଇଁ ବଡ଼ମା ଘରେ ଥିଲି। ବେଲେ ଇନେ କହୁଛେ କି ବଡ଼ମା ଟିଭିଟା ହେ ଘରକେ ନେଇଦେ ବୋଲି। ଦେଖୁନ୍। କହ କିଛି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ। ଦେଖୁନ୍, ଏଖେନ୍ ଡ୍ୟୁଟିରୁ ଆଇଲି ମୁଇଁ, ଆଉ ମତେ କାମ କରିକି ଦେଲେ ବଡ଼ମା। ଏଇଟା ଆଜି ଟିଭି ସେଠି ସିଫ୍ଟ କରବାର ଅଛେ। ଏଟା ବି ଲଗେଇ ଦେବୁ। ଏଟା ବି ଲଗେଇ ଦେବି। ହଁ, ଠିକ୍ ଅଛି। ଇଟା ଦେଖ, ମୋର୍ ବହୁ କେନ୍ତା ହରବରେଇ କରି ଆସୁଛନ୍ ଧରବେ ଯେ। ଓଜନ ନାଇଁ ନ। ମୁଇଁ କୋନ୍ ରାଖବେ ଟିଭିଟା? ଜଣେ ତ ରାଖଛି ନାନୀ। ଯେ ଏଇଟା ରାଉଣ୍ଡଟା କେ? ରାଉଣ୍ଡଟା ପିନ୍ଧିବ। ଏ ତଲେ ରାଖବା ଆଗୁ। ରାଉଣ୍ଡ ନାଇଁ, ଠିକ୍ ହବ, ଲାଜ ଲାଗୁଛି। କି ହେଲା ଯେ? ଚଲ ନା, ଘରକେ ନେଇକେ। ପାଣି ପଡ଼ବ ସେଟା। ଟିକେ ଆଉ। ମାର ବାବା, ବିରକ୍ତ ନାଇଁ ଖୁଚି ରେ ଯୋଗୁ। ଦେ, ଟେଢ଼ା କର। ଟେଢ଼ା କରି ପସ। ଟେଢ଼ା କଲେ ବି ନାଇଁ ଯିବା। ଲୁହ, ମୁଇଁ ତଲ ଆଡ଼େ ଯାଉଛେଁ। ଫ୍ରେଣ୍ଡ ମାନେ, ଇଟା ମୋର୍ ବଡ଼ମା ଏକଲା ଉଚେଇ କରି ଆନି ପକାଲା। କାଁ ହେଲା ଜି? ଇଟା ମୋର୍ ବହୁ, ଦେଖୁନ୍, ବସ୍ତା ବସ୍ତି ଆନୁଛନ୍। କାଁ କରବ, ଷ୍ଟାଣ୍ଡଟା ଥିଲା ଯେ ଭାଙ୍ଗି ଯାଇଛେ ବେଲେ ଇ ଡ୍ରମ୍ ଉପରେ ରଖିଦେଲେ ଠିକ୍ ଉଞ୍ଚା ହେସି ବୋଲି, ମାନେ ରଖୁଛନ୍ ଟିଭିଟା କହ ତ। ଚାଲୁନ୍ ଦେଖୁନ୍ ସିଆଡ଼େ ପ୍ରିନ୍ସ କେନ୍ତା ଖାଉଛେ ଯେ, ଦେଖୁନ୍ ଟିକେ। ବାବୁ। ଇଦି ସାନ ବହୁ ଖାଉଛନ୍, ବହୁତ ବେଲ୍ ହେଇଗଲାନ ଆଜ୍। 2-3 ଦିନ ହେଇଗଲା ଖାଉଛୁ। 2-3 ଦିନ ହେଇଗଲାନ, ହେନ ବସିଛନ୍। ଦେଖ, ଇଟା ଡିସ୍‌ର ତାର୍ ଲମଉଛନ୍। ଇ ପ୍ରିନ୍ସ ଖାଉଛେ, ଖାଇକରି ସାରିଦେଲାନ। ହେଁ? କିଟା? ଖାଉ। ହେଇଯିବ। ମଜୁରୀଟା କେତେ ଦଉଛୁ? 3000-4000 ଟଙ୍କା ଖର୍ଚ୍ଚ ହେଇଛି, ଜାଣିଛ କି? ମୁଇଁ ଜାନଲେ କି କରିବି କି? କେତେ ତକଲିଫ ଏଇଟା। ଆନ, ରିସିଭରଟା ଆନ ଯେ। ଏ ହୋ, ତଲେ ଏକଟା କେନେ ସେଟା ପର୍ଦା ଏକଟା ନାଇଁ ଦିଦିଲ? ବେଡସିଟ୍। ହଁ, ଠିକ୍ ଅଛି। ରିସିଭରଟା ଆନ। ରିସିଭରଟା ଆନ ଗୋ, ଯାଅ। ଏଟା ଟିକେ ସେନ ମଗେଇଦେମା, ବାନ୍ଧିଦେମା। ମଗେଇଦେମା, ଏଟା ତାରଟା କେନେ ଯିବା ଏଟାରେ? ତାରଟା ଆସବ ଗୋ, ସେଠି ବାନ୍ଧିଦେବି। କେଠି ବାନ୍ଧିବି? ଏଠି ବି ବାନ୍ଧିଦେବି। ଏଇଠି ବାନ୍ଧିବ କେନେ? ହଁ। ହଁ, ଏଇଠି ବାନ୍ଧି ଦିଅ ତାରଟା। ଆନ, ସୂତା ଟିକେ ଆନ। ଦେଖୁନ୍, ଇଟା ରିସିଭର ଲଗେଇ ସାରି ଦେଲେନ। ଇଆଡ଼େ ପ୍ରିନ୍ସକେ ଦେଖୁନ୍, କେନ୍ତା କିଲ୍ଲୁଛେ ଯେ। ତାଙ୍କର୍ ଟିଭି ପୁରା ସେମାନେ ଦେଖବେ, ସବେ ମୋବାଇଲ ଦେଖୁଛନ୍। ଆଉ, ହେଁ? ରିମୋଟଟା। ଇୟାର କର୍ଡ? ରିସିଭର କର୍ଡ ଦିଅ। କାଣା କହେଲା ଗୋ ବୋଉ ତୁମର୍ ଶାଶ୍? ତୁମର୍ ଶାଶ୍ କାଣା କହେଲା? ମୋର୍ ଶାଶ୍ କହେଲେ କି ତୁମେ ସବୁ ମୋବାଇଲ ଦେଖୁଛ, ମୋର୍ ଟିଭି ଦେଖବି ବେଲେ ମୋର୍ ରୁମ୍ କେ ଆନି ଦିଅ କହେଲେ। ଓ, ଏନ୍ତା କଥା। ହଁ। ସେଟା ଆନ ଗୋ, କାହିଁ ଗଲା? ରିସିଭରଟା ଆନ। ସବୁ ହେଇଗଲା। ହାଁ? ସବୁ ହେଇଗଲା, ଭିତରେ। ହଁ ତ, ଲାଇନଟା ଆନ, ରିସିଭରଟା ଆନ। କି ରିସିଭର ଦରକାର? ନାଇଁ, ରିମୋଟଟା। ରିସିଭରଟା, ରିମୋଟଟା। ହେ ଭଗବାନ। ଦିଆ ହେଲା କି? ଆସଲା, ଆସଲା। ଆସଲା, ଆସଲା, ଆସଲା। ଫେର୍ ଆଇଲା। ଏଇଟା ବତି ଜଲଲା, ଲିଭି ଗଲା। ହଁ? ବତି ଜଲଲା, ଲିଭି ଗଲା। ମାମି କହିଛି। ହଁ, ହଁ, ଠିକ୍ ଆସଲା, ଠିକ୍। ଆସଲା। ଆଇଲା, ଆଇଲା। ଆସଲା। ଆଇଲା। ଫାଇନାଲି ଆମର ଟିଭି ହେଇଗଲା। ଏଇ, ଧୀରେ ଧୀରେ ଇଆଡ଼େ ଆସ। ରହ, ମିଠା ଗୁଟେ ଖାଉଛେ ମୁଁ, ମିଠା। ଟିଭି ହେଇଗଲା କହି। ଦେଖୁନ୍ ଫ୍ରେଣ୍ଡ, ଟିଭି ରେଡି ହେଇଗଲା ବୋଲି ଇଟା ମୁଇଁ ମିଠା କରୁଛେଁ। ମୋର୍ ବଡ଼ମା ଦେଇଛେ ଇଟା। ଖା। ହେଲା। ତୁଇ ଓଟା କେନେ ତୁଇ ମାରତେ ଯାଇଛୁ? ଓଟା ମନା କରିଛେ ମାରବାର୍ ଲାଗି। ମନା କରିଛୁ, ଆସୁକେ ଆସବେ। ହଁ? ଆଉ ଆସୁକେ ତୁଇ ମାରଲ ଭାଇ ଆସଲେ। ଇଏ ତ ବେଶୀ ଭଲ ଦିଶତେ ନା। ଠିକ୍ ଅଛି। लड़कियां पैदा होती हैं, उतने लड़के। ଦେଖୁନ୍, ମୋର୍ ବଡ଼ମାର୍ ଖୁସିଟା, ଟିଭି ଦେଖ, ଆଜି ତାର୍ ବୁଆର୍ ଦିନେ ଦେଖିନି ତ, ହେଥିର୍ ଲାଗି। यही तो रखा था हमने। यही तो रखा था, ଦେଖୁଛୁ? ଦେଖୁଛୁ? ବାବା ଗୋ ମା। ଏଇ ଯାଉ। ତୁମାର ତାର କାନା ପୁହଞ୍ଚି ଗଲା ଗୋ। ଏ ତ ପୁହଞ୍ଚି ଗଲା, ଡେଗି ଡେଗି ଯାବେ କି? ଯେ ଏ ବହୁ, ପାସନାଲି ଗୋଟେ ବୋର୍ଡ କରବେ। ଟିଭି ଆଉ ଡିଶ୍ ଲାଗି ଅଲଗା ନା ତ ସବୁ ପୁଡ଼ବେ। ନା ଗ୍ରାଇଣ୍ଡର ବି ପାସନାଲି କରବାର ଥିବା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଖେନ୍ ମୁଇଁ ଭାତ୍ ବସେଇ ଦେଇଛେଁ। ଭାତ୍ ମୋର୍ ବଲକି ଆସଲାନ, ଆଉ ଭାତ୍ ବସଲାଟା ନି ଦେଖେଇ ପାରଲି, କାଁ କରି ନା ପ୍ରିନ୍ସ ବହୁତ କାନ୍ଦୁଥିଲା ବେଲେ ତାକେ ଟିକେ ମୁଇଁ ଶୁଏଇ ଦେଲି, ଶୁଇବାର୍ ଲାଗି କାନ୍ଦୁଥିଲା ବେଲେ। ଆଉ ଏଖେନ୍ ଦେଖଉଛେଁ, କାଁ ହେଲେ ଯେ ପ୍ରିନ୍ସର ବାପା ବି ନି ଥିଲେ, ବାହାର୍ ଆଡ଼େ ଯାଇଥିଲେ ବେଲେ ଆପଣମାନଙ୍କୁ ସେଟା ସେୟାର କରି ନି ପାରଲି। ଆଉ ସେଥିର୍ଲାଗି ସରି। ଆଉ ଠିକ୍ ଅଛେ, ତେନେ ଆଜିର ବ୍ଲଗ୍ ଇନେ ଏଣ୍ଡ କର୍ମା। ଆପଣମାନଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ପାରବେ ଯଦି ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଆପଣମାନକର୍ ସେୟାର କରବେ। ଠିକ୍ ଅଛେ, ତେନେ ରହେଲି ମୁଇଁ ଆଜ୍ ଏତ୍କି ତି। Bye, good night.